ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ଆରମ୍ଭ କର୍ମା ଆଜିର ବ୍ଲଗ୍। ଇହାଦେ ଟାଇମ୍ ହଉଛେ ବୋଧେ 7:30 ବାଜିଲାନ। ଆଉ ଇଟା ନେଇକେ ମୁଇଁ ଟିକେ ସୁଜି ଘାଣ୍ଟୁଛେଁ। ଆଉ ଆଜି କର୍ମି ସୁଜିର ମଡ଼ା ଗୁଡ଼ାଦୁ। ଚୁଡ଼ା ଗିନେ ନେଇକେ ବୁତରାଲାଟା ଥିଲା, ତ ମିଶେଇ କରି ଏଟା ଟିକେ ଅଟା ମଇଦା ଦେଇକରି ଏଟା ଘାଣ୍ଟି ଦଉଛେଁ। ଆଉ ନଡ଼ିଆ ନିକେ ଅଛେ, ଏଟା ନଡ଼ିଆକେ କୁରି କରି ପାଗି ଦେଇଛେଁ, ଟିକେ ଇଲାଚି ଆଉ ପେଡ଼ା ଆଉ ଚିନି ଦେଇକରି। ତ ଏଟା ଟିକେ ଥଣ୍ଡା ହେଲା ପରେ ଦେଖୁନ୍, ମଡ଼ାକେ ଗଢ଼ି କରି ଛାନି ଦଉଛେଁ। ଆଉ ବହୁତ ହି କ୍ରିସ୍ପି ହେଇଥିଲା ମଡ଼ାଟା, ବହୁତ ହି ଟେଷ୍ଟି ଲାଗୁଥିଲା। ତ ଏଇଟା ଥିଲା ଆଜିର ବ୍ରେକଫାଷ୍ଟ। ତ ଇହାଦେ ତାପରେ ଏଇଟା ରନ୍ଧାବଢ଼ା ଆରମ୍ଭ କରୁଛେଁ। ଭାତ ତ ହେଇସାରିଲାନ, ଏଇଟା ରାନ୍ଧୁଛେଁ ସେମି ଆଉ ବାଇଗନ୍ ସିଝେଇ ଦେଇଥିଲି। ତ ଏଇଟା ମସଲା କଷି କରି ଦେଇ ଦେଇଛେଁ ଟିକେ, ମାନେ ବେଶୀ ଝୋଲ୍ ବି ନାଇଁ କରେ। ତାପରେ ଏଇଟା ଅଛେ ଚନା ଶାଗ୍, ଯେନ୍ଟା ଆମର୍ ଗନ୍ଧରି ଶାଗ୍ ଯେନ୍ କହେସନ୍। ଏଇଟା ନିକେ ବାଇଗନ୍ ପୁଡ଼ି କରି, ବାଇଗନ୍ ପୁଡ଼ା, ବରି ଆଉ ଶାଗ୍‌କେ ଏଇଟା ରାନ୍ଧି ଦଉଛେଁ। ବାଇଗନ୍ ନିକେ ସିଝେଇ କରି ଦେଲେ ବି ହେସି, ମୁଇଁ ମାନେ ପୁଡ଼ି କରି ଆମେ ପ୍ରାୟ ଦେସୁଁ। ତାପରେ ଏଇଟା ମାଛ ଆନିଥିଲେ, ମାଛର ଭଜା ବନଉଛେଁ। ଏଇଟା ତାୱେ ବସେଇ ଦେଇଛେଁ, ଆଉ ଦୁଇ ଚାରି ପିସ୍ ଅଛେ, ଆଉ ତାୱେ ହେବା। ତ ଆଜି ତ ଡାଲି ଡୁଲା ନି ରାନ୍ଧିନ, ସେମି ତରକାରୀ, ମାଛ ଆଉ ଚନା ଶାଗ୍। ଏଇଟା ଖାଇ ସାରିଲା ପରେ ଆମେ ସମସ୍ତେ ଶୁଇଥିଲୁ ନିକେ। ଆଉ ଦେଖୁନ୍, ମାନେ ଗେଟ୍ ଖୋଲି କରି ନିକେ ଆଉ ତିନିଟା କବାଟ ଦେଇକରି ଏଇଟା ଦେଖୁନ୍ ଆସିଛେ ଗାଏ ପୁରା ମାନେ କିଚେନ୍‌କେ। ଆଉ ଆମେ ଜାନି ନି ପାରଲୁ, କାଏଁ କି ଦେଖୁନ୍ ବାହାରର ଗେଟ୍ ଲକ୍ ଥିଲା, ତାପରେ ବାଟର ଘର ବି କବାଟ ଦିଆ ହେଇଥିଲା, ବାକି ହୁକ୍ ନି ଦିଆ ହେଇଥି। ହୁକ୍ ନି ଦିଆ ହେଲେ ବି ନିକେ ଟିକେ ଟାଇଟ୍ କରି କବାଟଟା ଲାଗ୍ସି, ଏଇଟା ଯେନ୍ ଦେଖୁଛନ୍। ଆଉ ଗୁଟେ କବାଟ ବି ଅଛେ, ତାପରେ କିଚେନ୍‌ର କବାଟ ଅଛେ। ତ ଗାଈକେ ଦେଖୁନ୍, ଗେଟ୍‌କେ ଖୋଲି କରି ନିକେ ଆସିକରି ମୋର୍ ଘରର ଅବସ୍ଥା କାଣା କରିଛି। 5 କେଜିଆ ଅଟା ଗୁଟେ ଥିଲା ନିକେ, ସେଟାକେ ମାନେ ଫାଡ଼ି ଫୁଡ଼ା କରି ଖାଇ କରି ବିଛି ଇହାଦେ ଟାଇମ୍ ହଉଛେ 4 ବାଜିଲାନ। ତ ଆମେ ବାହାରୁଛୁଁ ଟିକେ ମାର୍କେଟ, ଆଉ କାଣା କାଣା ସପିଂ କର୍ମୁ ଯେ ବି ଆପଣମାନଙ୍କ ସାଙ୍ଗେ ସେୟାର କରମି, ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ତ ଆମେ ବାହାରି ପାରଲୁ ମାର୍କେଟ ଆଡ଼େ। ଆଉ ଆଜି ଥିଲା କେତେଟା ଜିନିଷ୍ ସପିଂ କରବାର୍ ଲାଗି। ତ ଆଗେ ଗଲୁ ଡ୍ରେସ୍ ଦୁକାନ ମାନକେ। ଏଇଟା ଦେଖୁନ୍, ଲେହେଙ୍ଗା ମାନେ ଦେଖୁଛନ୍, ତାପରେ ୱାନ୍ ପିସ୍ ମାନେ। ତ ଯେନ୍ଟା ପସନ୍ଦ ଲାଗଲା ନିକେ, ଯେନ୍ ଦୁଇଟା ପସନ୍ଦ ଲାଗଲା, ସେଟା ଟିକେ ଟାଇଟ୍ ହେଇଗଲା, ତ ନି ଆନି। ତାପରେ ଏନ ଦେଖଲୁ ଶାଢ଼ୀ, ଶାଢ଼ୀ ମାନେ ଭଲ୍ ଭଲ୍ ମାନେ ନୂଆ ନୂଆ ଡିଜାଇନର ଆସିଛି, ତ ଭଲ୍ ଲାଗଲା। କେନ୍ ଶାଢ଼ୀ ଦେଖୁନ୍, ମାନେ ସବୁ ଶାଢ଼ୀ ନିକେ ଭଲ୍ ଲାଗୁଥିଲା, କଲର୍ ମାନେ ବି ଭଲ୍ ଲାଗୁଥିଲା। ଏଟା ଟିସୁ ଶାଢ଼ୀ କି କାଣା ଏ, ତ ଗୋଟେ ପସନ୍ଦ ଲାଗଲା, ଆନିଛେଁ। ଆଉ କେନ୍ଟା ଆନିଛେଁ କାଣା ଯେ ଆପଣଙ୍କୁ ମୁଇଁ ଅଲଗା ଭିଡ଼ିଓରେ ଦେଖାମି। ମାନେ କ୍ୟାମେରାରେ ନିକେ ଶାଢ଼ୀ ମାନଙ୍କର କଲର୍‌ଟା ଅଲଗା ଦିଶସି, ଆଉ ହେତେ ଖାସ୍ ବି ନାଇଁ ଲାଗବାର୍, ବାକି ଅରିଜିନାଲ୍ ଦେଖଲେ ନିକେ ଆଉ ଟିକେ ଭଲ୍ ଲାଗୁଛେ। ତ ଇନ ଶାଢ଼ୀ ସୁଢ଼ା ଟିକେ ସପିଂ କରି କରି ନିକେ, ଶାଢ଼ୀ ନିକେ ବାକି ଦରକାର ନାଇଁ ଥି, ଯେହେତୁ ଭଲ୍ ଲାଗଲା ନିକେ ଗୁଟେ ଆନି ଆଇଲି। ତ ବହୁତଟେ ଦୁକାନ ବୁଲିଦେଲୁଁ, ମାନେ କେନ୍ସି ଦୁକାନ କେନ ମାନେ ସାଇଜ୍ ଭଲ୍ ନାଇଁ ଥି, କେନ ମାନେ ପସନ୍ଦ କେ ନାଇଁ ଥି, ଏନ୍ତା ହେଇକରି ତାପରେ ପଲେଇ ଆସ୍ଲୁ ଏଇଟା ଚପଲ ଦୁକାନକେ। ଚପଲ ଦୁକାନ ନ ଦେଖୁନ୍, ଏଇ ଦୁଇଟା ଚପଲ ବହୁତ ହି ସୁନ୍ଦର ଲାଗୁଥିଲା, ତ ଚପଲଟେ ବି ଆନି ଆଇଲି। ତାପରେ ଏଇଟା ହଉଛେ ରାତିର ଭିଡ଼ିଓ। ରାତିରେ ନିକେ ଏଟା ବନଉଛେ ଆଲୁ ପରଟା। ଆଲୁ ପରଟା ବନେଇଦେମି, ଆଉ ତ କିଛି ବନାବାର୍ ନାଇନ। ସକାଲର ଭାତ ଅଛେ ଟିକେ ଟିକେ, ଯେ ବି ଯେନ୍ଟା ଖାଇଦମୁ। ଏଇଟା ଥିଲା ଆଜିର ସକାଲୁ ସନ୍ଧ୍ୟା ତକ୍ ମୋର୍ ରୁଟିନ୍। ତାପରେ ଏଇଟା ହଉଛେ ଆର ଦିନର ଭିଡ଼ିଓ। ସକାଲୁ ମୁଇଁ ବନଉଛେଁ ଚକେଲ୍ ଆଉ ଟିଫିନ୍ ପତର ବନେଇ କରି ନିକେ ଏଇଟା ସବୁ କାମ୍ ଧାମ୍ ସାରିକରି ତାପରେ ରନ୍ଧା ବଢ଼ା ଆରମ୍ଭ କରୁଛେଁ। ଆଉ ଭାତ ତ ବସିଛେ, ତାପରେ ଏଇଟା ମଟନ୍ ଆନିଥିଲି, ମଟନ୍ ରାନ୍ଧୁଛେଁ। ମଟନ୍ ନିକେ ଯେନ୍ତା ରାନ୍ଧସି ହେନ୍ତା ହିଁ ରାନ୍ଧୁଛେଁ। ପିଆଜ୍, ତେଜ୍ ପତର୍ ଦେଇକରି ତାପରେ ବଟା ମସଲା ଦେଇଦେମି। ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଦେଇକରି ଏଇଟା ଦେଖୁନ୍ ମସଲାକେ କଷି ଦଉଛେଁ। ତାପରେ ଏଥିରେ ଦେଇଦେମି ଗୋଟେ ଟମାଟୋ, ଆଉ ଟମାଟୋ ଆଉ ମସଲା ଭଲ୍ ଭାବେ ମାନେ ଭାଜି ହେଲା ପରେ ନିକେ ତାପରେ ଦେମି ମାଂସକେ। ଆଉ ସିଝେଇ କରି ରାନ୍ଧଲେ ବି ନିକେ ଭଲ୍ ହେସି, ବାକି ମୁଇଁ ଏନ୍ତା ଡାଇରେକ୍ଟ କଷି ଦେସି। ତ ଇନ ନୁନ୍ ଦେଇକରି ନିକେ ଇନ ଢକନ୍ ଲଗେଇ କରି ମତେ ଇଟା ବୋଧେ ଘଣ୍ଟାଟେ ଲାଗ୍ବା କଷବାର୍ ଲାଗି। ପୁରା ସିମ୍ ସିମ୍‌ରେ ନିକେ ପହେଲା ପାଏନ୍ ବାହାରି ଯିବା, ତାପରେ କଷି ହେବା, ପୁରା କଲା ହେବା। ତ କଷଲେ ନିକେ ମାଂସ ତରକାରୀର କଲର୍ ବି ବଢ଼ିଆ ଆଏସି ଆଉ ଭଲ୍ ଟେଷ୍ଟ ବି ଲାଗ୍ସି, ଭଲ୍ ଲାଗ୍ସି। ଆଉ କଲର୍ ଦେଇକରି ନିକେ କମ୍ ଭାଜ୍ବେ ବେଲେ କଲର୍‌ଟା ରେଡ୍ ଦିସ୍ବା, ବାକି ତରକାରୀଟା ହ୍ୱାଇଟ୍ ଦିସ୍ସି ପୁରା, ମାନେ ଭଲ୍ ନାଇଁ ଲାଗେ। ଯେତ୍କି ମାନେ ତରକାରୀ ନିକେ କଷି ପାରବେ, ହେତ୍କି ଭଲ୍ ଲାଗ୍ସି। ଇନ ଆଲୁ ଟିକେ ବି ଦେଇଦେଇଛେଁ। ତ ରେଡ଼ି ହେଇଗଲା ମୋର୍ ମାଂସ ତରକାରୀ। ତାପରେ ରାନ୍ଧିଛେଁ, ଉଇଲ୍ ଶାଗ୍ ରାନ୍ଧିଛେଁ। ଆଉ ମାଖନ୍ ନିକେ, ମାଖନ୍ କାଟିକିରି ମାଖନ୍ ଭର୍ତ୍ତା କରିଛେଁ, ମାଖନ୍ ଚୁଟଚୁଟି ଯେନ୍ଟା ଆମେ କହେସୁଁ ଏନ୍ଟା। ଆଉ ଖଟା ବନେଇଛେଁ। ତ ସରିଗଲା ମୋର୍ ରନ୍ଧାବଢ଼ା, ମାଖନ୍ ଚୁଟଚୁଟି, ତାପରେ ଉଇଲ୍ ଶାଗ୍, ମାଂସ ଆଉ ଖଟା। ଏଟା ଥିଲା ଆଜିର ରେସିପି ମାନେ। ଏଟା ଖାଇବାର୍ ଲାଗି କାଢୁଛେଁ ଦେଖୁନ୍, କଂସା ଥାଲି ମାନକେ କାଢୁଛେଁ, ଏଥିର୍ ଲାଗି କି ମାନେ ଆସିଛନ୍ କୁନୁଆ। ତାରପରେ ଏଟା ଖାଇ ଖୁଆ ସାରିଲା ପରେ ନିକେ ଇନ ଯେନ୍ ମୁଇଁ ନାଇଟି ରଖ୍ସି ନିକେ, ଯେନ୍ ଅଙ୍କଲ୍ ଆଏସନ୍, ସେ ଆସିଥିଲେ। ଆଉ ସେ ନିକେ ବର୍ଷକ ଥରେ ଆଏସନ୍, ମାନେ ପ୍ରାୟ କେବେ ବି ନାଇଁ ଆସନ୍, ବର୍ଷକ ଥରେ ଏନ୍ତା ଆଏସନ୍, ତ ତାକର୍ନୁ ମୁଇଁ ରଖି ପକାସି। ତ ଭଲ୍ ଭଲ୍ ଡିଜାଇନ୍ଟା ଆନିଥିଲେ ଆଉ ତାଙ୍କର୍ କପଡ଼ା ନିକେ ବହୁତ ହି ବଢ଼ିଆ ପଡ଼୍ସି, ପୁରା ଦୁକାନର୍ କପଡ଼ା ବାଗି। ଆଉ ରେଟ୍ ବି ନିକେ ଠିକ୍ ଠାକ୍ ନେସନ୍, ବାକି ଟଙ୍କାଟେ ବି ନାଇଁ କାଟନ୍, ଯେତ୍କି କହେବେ ହେତ୍କି ନେସନ୍। ବାକି କପଡ଼ା ଭଲ୍ ପଡ଼୍ସି ଆଉ ବହୁତ ଲାଷ୍ଟିଂ କରସି, କଲର୍ କୁଲରା କିଛି ନାଇଁ ଯାଏ। ତ ମୁଇଁ ତାଙ୍କର୍ନୁ ସବୁ ଥର ମୁଇଁ ରଖ୍ସି। ଆଉ ଇ ନାଇଟିଟା ନିକେ ମୁଇଁ ଦୁକାନୁ ଆଉ ନାଇଁ ଘିନବାର୍ ନ। ଦୁକାନୁ ଦେଖୁନ୍, ଇ ନାଇଟି ମାନକେ ଟିକେ ବେଶୀ ରେଟ୍ ଦେବେ, ଇନ ଟିକେ କମ୍ ରେଟ୍ ଲଗାସନ୍, ବାକି ବହୁତ ବଢ଼ିଆ ପଡ଼୍ସି। ଭଲ୍ ଭଲ୍ ଡିଜାଇନ୍ ମାନେ ଥିଲା, ଯାହାକେ ଯେନ୍ଟା ପସନ୍ଦ। ଆଉ ଏଇଟା ଦେଖୁନ୍, ସେ ମାନେ କମ୍ବଲ ମାନେ ପତଲା ପତଲାଟା, ଏଇଟା ବି ଗୁଟେ ଦୁଇ ପିସ୍ ଏନ୍ତା ଥିଲା। ତାପରେ ଶାଢ଼ୀ ଏଇଟା ତିନି ପିସ୍ ଥିଲା। ଏନ୍ତା ଦୁଇ ପିସ୍ ଚାରି ପିସ୍ ନେକେ ସବୁ ବୋଧେ ତାକର୍ ମାଲଟା ଗୋଦାମରେ ଥିସି ବୋଧେ, ବାଇକ୍ରେ ଯେତ୍କି ଧରି ପାରସନ୍ ହେତ୍କି ଆନସନ୍, ଆଉ ଯେନ୍ଟା କହେଲେ ବି ଆନିଦେସନ୍। ତ ମୋର୍ ତ ଶାଢ଼ୀ ରଖବାର୍ ନାଇନ, ବାକି ମୁଇଁ ନାଇଟି ନିକେ ଆଠ ପିସ୍ ରଖ୍ଲି। ଆଉ ବୋଧେ ଆମେ ଚାରି ଜଣ ରଖ୍ଲୁ, ମୁଇଁ ତିନି ପିସ୍ ରଖ୍ଲି, ବାକିଟା ଅଲଗା ସମସ୍ତେ ରଖ୍ଲେ, ଆଠ ପିସ୍ ରଖ୍ଲୁ। ଆଉ ଦେଖୁନ୍, ଶାଢ଼ୀ ମାନେ ବି ସୁନ୍ଦର ଲାଗୁଛେ। ଏଇଟା 500 ଲେଖା କହୁଥିଲେ, ଦୁକାନେ ବି ହେଇ ରେଟ୍, ଜରି ବର୍ଡରର। ତ ଏଇଟା ଥିଲା ଆଜିର ଗୋଟେ ଛୋଟ ବ୍ଲଗ୍। ଆପଣମାନକୁ ଯଦି ଭଲ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।